ହ୍ୟାଲୋ ଗାଇସ୍, ଦେଖ, ମୋର୍ ଫୁଲ୍ ବଗିଚା କେନ୍ତା ସୁନ୍ଦର୍ ହେଇଛେ ଦେଖ। ମୋର୍ ସାଙ୍ଗର ଏଗ୍ରିକଲଚରର କାମ୍ ଯେନ୍ କରସି ଯେ, ହେନେ ତାର୍ ପ୍ଲାଣ୍ଟ ମନକେ ବୁଲି ଯାଇଛୁଁ ଦେଖ। କେନ୍ତା ଚାରା କରାହେଇଛେ ଦେଖ। କଞ୍ଚା ମିର୍ଚାର, ଫୁଲକୋବିର, ପାତଲଘଣ୍ଟାର, ଏଟା ସବୁ ବାଇଗଣର ସବୁ ଚାରା ମାନେ ଦେଖ। ଏନେ ରଖିଛନ୍ ଟ୍ରେ ମନ୍ତି। ଦେଖ, ମସ୍ତ ହେଇଛେ। ଆମେ ଚାରା ଆନବାର୍ ଲାଗି ଯାଇଛୁଁ ଏଟା। ଦେଖ, ଦେଖ କେନ୍ତା ପୁରା ମସ୍ତ ଘମଲା ଏନ୍ତେ ଏନ୍ତେ ଅଛେ। ଗୁଟେ କୋବି ଚାରା ଆନଛୁଁ। ଏଟା ପାତଲଘଣ୍ଟା କେନ୍ତା ଚାଷ୍ ହେଇଛେ ଦେଖ। ସବୁ ଜାଲ୍ ମାନେ ଲଗା ହେଇଛେ ଦେଖ, ପୁରା ମସ୍ତ ସେତିନେ ମାଡ଼ି ବଜିଛେ। ଏଟା ଡାହି ମାନେ କେତେ ପାତଲଘଣ୍ଟା ଫଲିଛେ ଦେଖ, ମସ୍ତ ହେଇଛେ। ଖରାପ୍ ବି ନି ହୁଏ ନା, ତଲେ ନି ବାଜେ ନା। ଏଟା ବରବଟି ଦେଖବ, ଏନ୍ତା ଫଲିଛେ ପୁରା ଲମ୍ବା ଲମ୍ବା ହେଇକରି। ଦେଖ, ଇନୁ ଦେଖଉଛେଁ ଦେଖ। ବରବଟି ମାନେ ଦେଖଲ, କେତେ ଲମ୍ବା ଲମ୍ବା ବରବଟି ଦେଖ। ଭଲ୍ ଚାଷିଛେ ଦେଖ। ଦେଖ କେତେ ସୁନ୍ଦର୍ ଦିଶଛେ ନେ। ଭଲ୍ ଲାଗ୍ସି ଏନ୍ତି ଚାଷ୍ ମନ୍ ଦେଖି ଯିବାର୍ ଲାଗି। ମୁଇଁ ମୋର୍ ସାଙ୍ଗ ସଙ୍ଗେ ଯାଇଥିଲି। ଦେଖ କଞ୍ଚା ଲଙ୍କା ପୁରା ମସ୍ତ ହେଇଛେ, କେତେ ନି କେତେ ହେଇଛେ ନା, ଅଧା ପାଚି ଗଲା ନା। ଭଲ୍ ଲାଗଲେ ସବସ୍କ୍ରାଇବ୍ କରବ, ଲାଇକ୍ କରବ।